ଫୋଟୋକେ ବନ୍ଦ କର, କେନ୍ତା ତମ ପଛରେ ଘୁମି କରି କେନ୍ତା ସାଇକେଲ ଚଲାମି, ଭୁଁ ଭୁଁ କରି। ତୋର? ହଁ, ତୁଇ ଚଲା, ମୁଇଁ ଦେଖଉଛେଁ। ତୁଇ ଚଲା, ସାଇକେଲ ଚଲା। ଚଲା ସାଇକେଲ। ଚଲା। ଚଲା ସାଇକେଲ। ସାଇକେଲ ଚଲା। ର ଟିକେ, ସେ ସାଇକେଲ ଚଲାବା। ଚଲା, ପେଡାଲ ମାର। एक्सीडेंट हो गया रे, एक्सीडेंट, एक्सीडेंट हो गया रे, एक्सीडेंट हो गया रे। ଯା, ଚପଲ ପିନ୍ଧିକି ଆବୁ ପାପା। ବାଏ। ନାଇଁ ଯା, ହେନ୍ତା ପଡ଼ିଯିବ। ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭିଡିଓକେ। ଆଜି ହଉଛେ ଶୁକ୍ରବାର, ଆଉ ଇଟା ୱାକ୍‌ରେ ଆସିଛୁ, ଅଧାତିଆ ୱାକ୍ ସରଲାନ, ଆଉ ଇଆଡ଼େ ଯେନ୍ ଆଡ଼େ ଆସିଛୁ, ଇନ ବନ୍ଧଟେ ଅଛେ, ଏଟା ବନ୍ଧର ଅଛେ ପାଉଚ୍, ତାର ସାମନାରେ ବସିଛେଁ, ଆଉ ଇନ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। କାଲିନୁ ଆଏଜ୍ ତକ୍ ଯେନ୍ ବି ନୂଆ ସବସ୍କ୍ରାଇବର ମାନେ ଜୁଡ଼ିଛନ୍ ଆମର୍ ଚ୍ୟାନେଲରେ, ସେମାନଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ। ପୁରୁଣା ଭିଡିଓ ମାନେ ବି ଦେଖବେ, ବହୁତ ସାରା ରେସିପି ଆଉ ମୋର୍ ବାବଦରେ ବି ବହୁତ ଜିନିଷ୍ ଜାନି ପାରବେ। ଆଜି ଆକ୍ଚୁଆଲି ଗୁରୁବାରର ଭ୍ଲଗ ଛାଡ଼ବାର ଥିଲା। ଗୁରୁବାର ଦିନ ଦୁଇଟା ଭ୍ଲଗ ସୁଟିଂ କରିଛେଁ। ଏତ୍କି ବେଲ ତକ୍ ତ ଆପଣମାନେ ସିଓର ପାଇ ଯାଇଥିବେ, ବଟ୍ ଏଡିଟ୍ କରି ନାଇଁ ପାରଲି, ହେଥିଲାଗି ଛାଡ଼ି ନାଇଁ ପାରଲି। ଆଜି ଟିକେ ଦିହି ଭଲ୍ ନାଇଁ ଲାଗବାର, ହେନ୍ଥେଇ ସାଧା ସାଧା ମୁଡ୍ ସୁଇଙ୍ଗ ହଉଛେ। ହେନ୍ଥେଇ ସାଧା ସାଧା ମୁଡ୍ ସୁଇଙ୍ଗ ହଉଛେ। ସୁଇଙ୍ଗ ହଉଛେ ମାନେ ଏହେଦେ ରାଗ ଲାଗି ଯାଉଛେ, ଏହେଦେ ଖୁସ୍ ଲାଗି ଯାଉଛେ, ହେନ୍ତା ଲେଖେ ଲାଗୁଛେ। ମାନେ ଏତେ, ମାନେ ଆଜି ଟିକେ ଫ୍ରି ନାଇଁ ଲାଗବାର, ତ ଏଡିଟ୍ କରବାକେ ବିଲକୁଲ ଇଚ୍ଛା ନାଇଁ ହେଲା, ତ ନାଇଁ ଛାଡ଼ଲି ଭିଡିଓ। ବାକି ବ୍ୟାକ୍ ଟୁ ବ୍ୟାକ୍ ସବୁ ପାଇତେଲ୍ ଯିବେ। ଗୁରୁବାର ଦିନ ଯେହେତୁ ଝାରସୁଗୁଡ଼ା ସନ୍ଧ୍ୟାରେ ଗଲୁ, ହେନ୍ତେ ସିଲ୍ ଥିଲା, ବନ୍ଦ ଥିଲା, ତ ଆମେ କିଛି ସୁଟ୍ କରି ନାଇଁ ପାରି, କହିଛେଁ ସେ ଜିନିଷ୍ ବି, ତ ଇଭିନିଂ ୱାକ୍ ଆଉ ହେଇ ନାଇଁ ପାରଲା। ତ ଆଜି ବୁଧବାର ଦିନ ଯେନ୍ ଘିନି, ମାନେ ତୁଲିଥିଲି ସାରୁ ପତର, ସେତାର ରେସିପି ତ ପହେଲା ରେସିପି ପାଇଯାଇଥିବେ ସେଥରଟା, ଯେନ୍ଟା କି ସାରୁ ପତରର ଶାଗ ଯେନ୍ଟା। ଆଉ ନେକ୍ସଟ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ସାରୁ ପତରର ୟୁନିକ୍ ରେସିପି ଗୁଟେ। ବହୁତ ଜଣ ବେସନରେ ସେଟା ବନାସନ୍, ବାକି ମୁଇଁ ବିରି ଆଉ ଚନା ଡାଲ ମିଶେଇକିନା ସେଟା ବନେଇଛେଁ, ଯେନ୍ଟା କି ଦୁଇପହରେ ଆମେ ଲଞ୍ଚ ସାଙ୍ଗେ ଖାଇଥିଲୁ, ଆଉ ଆଜି ଆପଣମାନଙ୍କର ସାଙ୍ଗେ ସେଟା ସେୟାର କରୁଛେଁ। ତ କଣ୍ଟିନ୍ୟୁ କରୁନ୍ ଭ୍ଲଗ। ଟିକେ ଆଜି ଡାଉନ୍ ଡାଉନ୍ ଶୁଭୁଥିମି, ବଟ୍ ବିଲକୁଲ ବି ଟେନସନ୍ ନାଇଁ ନେବେ, ହେନ୍ଥି ଏକା, ସାଧା ସାଧା ଟିକେ ଅଡ୍ ଲାଗୁଛେ, ତ ଟିକେ ଡାଉନ୍ ଡାଉନ୍ ଶୁଭୁଥିମି। ବାକି କିଛି ବି ଟେନସନ୍‌ର ନାଇଁନ, ପ୍ଲିଜ୍ ହେତେ ଫିକର ନାଇଁ କରବେ ମୋର୍ ବିଲକୁଲ ବି। କଣ୍ଟିନ୍ୟୁ କରୁନ୍ ଭ୍ଲଗ, କେନ୍ତା ରାନ୍ଧଲି ସେଟା ଆପଣଙ୍କର ସାଙ୍ଗେ ସେୟାର କରମି। ଆଉ ଗଲା ବାଟେ ଯଦି କିଛି ଭ୍ଲଗିଂ ହଉଛେ କି ଇନ କିଛି ସୁଟ୍ କରି ପାରୁଛେ, ସେଟା ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ମୁଇଁ ପୁରା ଝାଲରେ ଲିଟରାଲି ଗାଧି ସାରିଲିନ। ଆଉ ତ ଏତ୍କିରେ ରଖମା ମୋର୍ ଗପସପ୍। ଆପଣ କଣ୍ଟିନ୍ୟୁ କରୁନ୍ ଭ୍ଲଗ, ମସ୍ତ ରେସିପିଟେ ବି ଜାନବେ, ଆଉ ଯେ ଟିକେ ଇଆଡୁ ସିଆଡୁ ଯାହା ବି ସିନ୍ ହେବା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଇଟା ହଉଛେ ସେ ରାସ୍ତା, ଇଆଡୁ ସିଧା ଯଦି ଯିବେ ବେଲେ ବହୁତ ସୁନ୍ଦର ଡ୍ୟାମ୍‌ଟେ ଅଛେ ବୋଲସନ୍, ମୁଇଁ ବି ଆଜ୍ ତକ୍ କେବେ ନାଇଁ ଯାଇ। ଆଉ ଏକଲା ଯାଇ ନାଇଁ ହୁଏ ସେନକେ, ମାନେ ପାଞ୍ଚ ଛଅ ଲୋକ୍ ମିଶିକିରି ଏକା ଯିବାର ପଡ଼ସି, ତ ମୁଇଁ ନାଇଁ ଯାଇ। ଆଉ ଇତାର ପଛଆଡ଼େ ଅଛେ ବନ୍ଧ, ତ ଏହେଦେ ଗଧାଗୁଧି କରୁଛନ୍, ତ ମୁଇଁ ହେଥିଲାଗି ନାଇଁ ଦେଖାଲି। ଆଉ କେବେ ଜଲ୍ଦି ଆସଲେ ମୁଇଁ ସିଓର ସେଟା ଦେଖାମି। ଆଉ ଇଟା ହଉଛେ ରାସ୍ତା, ଯେନ କି ଆମେ ଚାଲସୁଁ। ତ ଚଲୁନ୍ ଷ୍ଟାର୍ଟ କର୍ମା ଆଜିର୍ ରେସିପି, ଯେନ୍ଟା କି ହଉଛେ ସେ ସାରୁ ପତର୍ ବାଲା ତରକାରୀ, ଯେନ୍ଟା କି ପୁରାପୁରି ମାଛର୍ ତରକାରୀ ବାଗିର୍ ଦିସ୍ବା। ସେଥିର୍ ଲାଗି ମୁଇଁ ଇଟା ନେଇଛେଁ ବିରି, ଇଟା ହିସାବ୍ ନେଇଛେଁ, 4 ଚାମଚ ଯଦି ବିରି ନେଇଛେଁ, ତ ଚାମଚେ ବୁଟ ଡାଲି ନେଇଛେଁ। ତ ଇଟାକେ 4 ଘଣ୍ଟା ଖଣ୍ଡେ ମୁଇଁ ଇଟା ବତରେଇ ଦେଇଛେଁ। ବିରି ବହୁତ ଜଲ୍ଦି ବତରି ଯାଏସି, ତ ବତରି ଯାଇଛେ। ନେକ୍ସଟ ଇଟା ଆମେ ଗ୍ରାଇଣ୍ଡ କରବାର୍ ଲାଗି ପଡ଼ବା। ତ ଗ୍ରାଇଣ୍ଡ କଲା ବେଲେ, ଇ ଯେନ୍ ବତରା ହେଇଛେ ବିରି ଆଉ ବୁଟ ଡାଲି ଦେଲି, ତାର୍ ବାଦ୍ ଇଥିରେ ଦେଲି ଟିକେ ଯାକର୍ ଜିରା, ତାର୍ ବାଦ୍ ଇଥିରେ ପକାମି ଅଦା ଟିକେ କାଟିକିରି ସାନ୍ ସାନ୍ ପିସ୍ କରିକରି ଦେଇ ଦଉଛେଁ। ଆଉ ଏବେ ଇଥିରେ ପାଞ୍ଚ ସାତ କୋଲ୍ ଦେଇ ଦଉଛେଁ ଲେସୁନ୍ ଆଉ କଞ୍ଚା ମିର୍ଚା ଦୁଇଟାରୁ ତିନିଟା ଆପଣଙ୍କର ରିକ୍ୱାରମେଣ୍ଟ ଅନୁସାରେ କାଟିକିରି ଏଥିରେ ଦେଇଦେବେ। ବେସ୍, ଇତାକେ ଏହେଦେ ଢକ୍କନ ଦେଇକିନା ଆମକୁ ଗ୍ରାଇଣ୍ଡ କରବାର ଅଛେ ଫାଇନ୍ ପେଷ୍ଟ। ଦେଖୁନ୍, ଏହେଦେ କରିକିନା ଏଇଟା ମୁଇଁ ନେଇ ଆସଲିନ, ଆଉ ପୁରାପୁରି ପାଲିସ୍ ହିଁ କରବେ, ଟିକେ ବି ଖଦଡ଼ ନାଇଁ ରଖବେ। ତ ପରଫେକ୍ଟ ହେଇଛେ। ଏହେଦେ ନେକ୍ସଟ କାମ ଆମେ କର୍ମା। ଏଇଟା ନେଇ ଆସଲିନ ଗୁଟେ ପ୍ଲେଟ୍, ଆଉ ଏବେ ଯେନ୍ ସାରୁ ପତରଟା ଧୁଇକିନା ନେଇ ଆସିଛେ, ଦେଖିପାରୁଥିବେ, ଏଇ ପଛାଡ଼େ ଯେନ୍ ଇତାର ଢେଣ୍ଟିଟା ଆଇଛେ, ଏଟାକେ କଇଁଚିରେ ମୁଇଁ କାଟି ଦଉଛେଁ, ଯେନ୍ତା କି ଏଟା ପାଲିସ୍ ହେବା ଆଉ ମାନେ ଡିଷ୍ଟର୍ବ ନାଇଁ କରବା, କାରଣ ଉଲ୍ଟା ସାଇଡ଼୍ରେ ଆମକୁ ସେ ପେଷ୍ଟଟା ଲଗାବାର ଅଛେ, ତ ଉଠିକିନା ରହେବା ବେଲେ ଅଡ୍ ଲାଗ୍ବା। ସେଥିର୍ଲାଗି ଦେଖୁନ୍, ପୁରା କାଟିଦେଲି। ଆଉ ଇତାକେ ଏନ୍ତା ସମାନ ଜାଗାରେ ରଖିକିନା, ଛୁଆ ବେଲେ ଯଦି ପାନ୍ ଦୁକାନ ଖେଲିଥିବେ ଆଉ ପାନ୍ ପତରରେ ଚୁନ୍ ଖଇର୍ କାଣା କାଣା ଲଗେଇଥିବେ, ଇଟା ଗୁଣ୍ଡ ଆଉ ଧୋପ୍ ଧୋପ୍ଟା କାଣା, ତ ଏକ୍ଜାକ୍ଟଲି ସେନ୍ତା ମସ୍ତ ଚାମଚଟେ ଧରବେ, ଛୁଆ ଦିନକେ ସୋର୍ କରବେ ଆଉ ଷ୍ଟାର୍ଟ ହେଇଯିବେ ଲଗାବାର୍ ଲାଗି। ମୁଇଁ ଇନ ଗୁଟେ ମିଷ୍ଟେକ୍ଟେ କରିଦେଲି, ନୁନ୍ ନାଇଁ ଦେଇ। ତ ଇତାର୍ ଉପରେ ନୁନ୍ ଟିକେ ଭୁରେଇ ଦେଲି, ଆଉ ଯେନ୍ ମିକ୍ସଚର୍ ଅଛେ ତାର୍ ଉପରେ ବି ନୁନ୍ ଦେଇକିନା ମିଶେଇ ଦେଲି। ତ କଣ୍ଟିନ୍ୟୁ କରୁଁ ଫେର୍ ଘାଏ ଲଗାବାର୍ଟା। ତ ଗୁଟେ ପତରରେ ଲଗାବାର୍ ସରିଗଲାନ। ଏହାଦେ ଆଉ ଗୁଟେ ପତର ଆନିକିନା ସେହି ସମାନ ତାର୍ ଢେଣ୍ଟିଟାକେ କାଟିଦେମା, ଆଉ ଇତାର୍ ଉପରେ ଉଲ୍ଟା ଏକା ତାହାକେ ଆମକୁ ଛାପି ଦେବାର୍ ଅଛେ। ଆଉ ଏଗେନ୍ ସେହି ପ୍ରୋସିଜର, ଇତାର୍ ଉପରେ ବି ସେ ଯେନ୍ ପେଷ୍ଟଟା ଆମେ ବନେଇଛୁଁ, ତାକେ ଲଗାତେଲ୍ ଯିମା। ଦେଖିପାରୁଥିବେ, 2 ନମ୍ବର ପତରରେ ବି ଲାଗିଗଲା ସେ ପେଷ୍ଟ। ଏହେଦେ ଇତାକେ ଆମକୁ ପ୍ୟାକେଟ୍ ବନାବାର ଅଛେ। ତ ଦେଖୁନ୍ କେନ୍ତା କରି ମୁଇଁ ବନଉଛେଁ ଯେ। ତ ଏବେ ଦେଖୁନ୍, ଇଟା ରେଡ଼ି କରିଦେଲିନ। ଆଉ ଏନ୍ତା ହିସାବେ ଆଉ ଦୁଇଟା ବି ସାନ୍ ପତର ଅଛେ, ଟିକେ ସାନ୍ ସାନ୍ ଅଛେ ଇତାନୁ, ସେଟା ବି ରେଡ଼ି କରିଦେସି। ତାପରେ ବତାମି ନେକ୍ସଟ ଆମକୁ କାଣା କରବାର ଅଛେ ଯେ। ଆପଣଙ୍କର ପାଖେ ଯଦି ଷ୍ଟିମର ଅଛେ ତ ଭଲ୍ କଥା, ମୋର୍ ପାଖେ ନାଇଁନ, ତ ମୁଇଁ ଇଟା ଇଟଲି ହାଁଡ଼ିରେ ଏକା ଇତାକେ ଷ୍ଟିମ୍ କରିଦେମି। ତ ଆଗରୁ ଟିକେ ଇଟା ପାଣି ଦେଇକିନା ଗରମ କରିଦେଇଛେଁ। ବସ୍ ଇତାର ଛାଞ୍ଚ, ଗୁଟେନ ଛାଞ୍ଚ ଲଗେଇଛେଁ, ଆଉ ତାର ଉପରେ ଦୁଇ ସାଇଡ଼୍ରେ ଦୁଇଟା ରଖିଦଉଛେଁ, ଯେନ୍ ପ୍ୟାକେଟ୍ ମାନେ ମୁଇଁ ତିଆର କରିଛେଁ ସାରୁ ପତରର। ଆଉ ଏବେ ଇତାକେ ପ୍ରାୟ 10ରୁ 12 ମିନିଟ୍ ଆମେ ହାଇ ଫ୍ଲେମ୍ରେ ଏକା ଷ୍ଟିମ୍ ହେବାର୍ ଲାଗି ଛାଡ଼ିଦେମା। ଇଟା ହେଇଗଲାନ ପ୍ରାୟ 10 ମିନିଟ୍। ଆଉ ଏବେ ଚେକ୍ କରିଦେସି କେତେ ଦୂର ଯାଇଛେ, ହେଇଛେ କି ନାଇଁ ହେଇ। ତ ଇଟା ଦେଖୁନ୍, ପରଫେକ୍ଟଲି ହେଇ ସାରଲାନ। ଆଉ ଇତାକେ ଏହେଦେ ଆମେ କାଢ଼ବାର୍ ବ୍ୟବସ୍ଥା କର୍ମା। ତ ଇଟାକେ ଏହେଦେ ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଛେଁ। ସେତ୍କି ଭିତରେ ଆମେ ଇତାର ମସଲାଟା ରେଡ଼ି କରିଦଉଁ, ଯେନ୍ ତରକାରୀଟା ବନାମା ସେଥିର୍ ଲାଗି। ପହେଲା ମୁଇଁ ଇଟା ପିଆଜକେ ନେଇଛେଁ, ସାନ ସାନ କରି କାଟିଦେଲି ସିଧା ଗ୍ରାଇଣ୍ଡର ଜାର୍ରେ ଏକା। ତାର୍ ବାହାରେ ଅଦା ନେଇଛେଁ, ଅଦାକେ ବି ସାନ ସାନ କରି କାଟି ଦଉଛେଁ, ବେଶୀ ଅଦା ନାଇଁ ନେବେ, ପିତା ଲାଗ୍ବା। ତାର୍ ବାଦ୍ ଇଥିରେ ଦଉଛେଁ ମୁଇଁ ଲେସୁନ୍ ପାଞ୍ଚ-ସାତ କୋଲ୍। ଫେର୍ ଇଥିରେ ଦେଲି ଶୁଖା ମିର୍ଚା ଦୁଇଟା ଛିଡ଼େଇକିନା। ଆଉ ଏବେ ଦେମା ସବକର୍ନୁ ଇମ୍ପୋର୍ଟାଣ୍ଟ ଜିନିଷ୍, ସେଟା ହଉଛେ ସୁରସୋ। ସୁରସୋ, କାରଣ ଇଟାକେ ମାଛ ରାଇ ଯେନ୍ତା କରସନ୍ ହେନ୍ତା ହିଁ କରବାର୍ ଅଛେ, ତ ମୁଇଁ ସୁରସୋ ଦେଇଦେଲି। ଏବେ ଇଟାକେ ପୁରାପୁରି ପାଲିସ୍ ପେଷ୍ଟ ଆମକୁ କରିଦେବାର୍ ଅଛେ। ଏବେ ଇ ପ୍ୟାକେଟ୍ ମାନେ ସବୁ ଥଣ୍ଡା ହେଇଗଲାନ, ତ ଇଟାକେ ଆମକୁ କାଟବାର୍ ଅଛେ। ଦେଖୁନ୍ କେନ୍ ହିସାବେ ମୁଇଁ କାଟୁଛେଁ ଯେ। ସାରୁ ପତରର ପକେଟଟାକେ ଆମେ କାଟଲା, ସେଟାକେ ଆମକୁ ପହେଲା ଭାଜବାର୍ ଲାଗି ପଡ଼ବା। ଡାଇରେକ୍ଟ ଯଦି ତରକାରୀରେ ଦେଲା ତ ସେଟା ବିଲି ଯିବା। ତ ସେଟାକେ ଟିକେ ତାୱାରେ ଆମେ ଭାଜି ଦେମା। ତ ତାୱାରେ ସେଥିର୍ଲାଗି ତେଲ୍ ନେଲିନ, ତେଲ୍‌କେ ସବୁଆଡ଼େ ଫେଲେଇ ଦଉଛେଁ, ଆଉ ତେଲ୍ ଗରମ ହେଇ ସାରଲା ପରେ ସେଟା ମାନଙ୍କୁ ପକାତେଲ୍ ଯିମା। ଏବେ ଇଟାକେ ଉଲ୍ଟେ ପୁଲ୍ଟେ କିନା ଯେନ୍ତା ଭଲସେ ଭାଜି ହେବା, ପୁରା କ୍ରିସ୍ପି ଆକାରେ, ହେନ୍ତା ହିସାବେ ତାକେ ଭାଜି ଦେବାର ଅଛେ। କଣ୍ଟା ନାଇଁ ଥିଲା ମାଛ୍ ଗୁଟେ ଆନସନ୍ ଇନ ଜୋଇଁ, ଯେନ୍ଟାକେ ଗଜା ମାଛ୍ ବୋଲସୁଁ, ସେଟା ପୁରା ଏକ୍ଜାକ୍ଟ ଏନ୍ତା ଏକା ଦିଶସି। ତ ସଡନଲି ଯେ ଦେଖବା ହେଟା ହିଁ ଭାବବା। ତ ଇଟା ମସ୍ତ ଆକାରେ ପୁରା କ୍ରିସ୍ପି ହେଇକି ଭାଜି ହେଇଗଲାନ। ଏନ୍ତା ହିସାବେ ଖାଇଲେ ବି ଇତାର ଟେଷ୍ଟ ବହୁତ ଭଲ୍ ଲାଗୁଥିଲା। ଚାଖିଛୁଁ ଗୁଟେ ଗୁଟେ ଆମେ, ହେଥିର୍ଲାଗି ମୁଇଁ କହୁଛେଁ। ବଟ୍ ଆମକୁ ଇତାର ତରକାରୀ ବନାବାର ଅଛେ, ତ ମୁଇଁ ସବୁ କାଢ଼ି ଦେସି, ତାପରେ ବନାମା ତରକାରୀ। ତ ତରକାରୀ ବନାବାର ଲାଗି ଏଇଟା ମୁଇଁ ନେଇଗଲିନ ଫ୍ରାଇଂ ପ୍ୟାନ୍, ଆଉ ଇଥିରେ ଦେଇଦେମା ଏବେ ତେଲ୍। ଯେନ୍ତା ବେସାର କରସୁଁ, ବେସାର ମାଛ୍, ଏକ୍ଜାକ୍ଟଲି ହେନ୍ତା ହିଁ ଆମକୁ କରବାର ଅଛେ। ତ ପୁରା ସେଇ ପ୍ରୋସିଜର। ତ ଏବେ ଏଇଟା ତେଲ୍ ନେଲି। ତେଲ୍ ଗରମ ହେଲା ପରେ ଏଥିରେ ପକଉଛେଁ ଟିକେ ଯାକର ସୁରସୋ। ସୁରସୋଟା ଫୁଟିଗଲା ପରେ ଏଥିରେ ଦେଇଦେମା ଯେନ୍ ମସଲାଟା ଗ୍ରାଇଣ୍ଡିଙ୍ଗ କରିଥିଲା ସେଇଟା। ଏବେ ଏଥିରେ ପାଣି ଟିକେ ଦେଇଦେଲିନ, ଆଉ ଇତାକେ ଭଲସେ ଟିକେ ମିକ୍ସ କରିଦେମା। ଏଥିରେ ଏବେ ଦଉଛେଁ ହଳଦୀ ଗୁଣ୍ଡ ଟିକେ, ଆଉ ମିଶେଇ ସାରିଲା ପରେ ଏଥିରେ ଦଉଛେଁ କଶ୍ମୀରୀ ମିର୍ଚା ଗୁଣ୍ଡ ଟିକେ। ଆଉ ଏବେ ପକାଲି ସବକର୍ନୁ ଇମ୍ପୋର୍ଟାଣ୍ଟ ଜିନିଷ୍, ସେଟା ହଉଛେ ନୁନ୍। ବସ୍, ଏତ୍କି ପକେଇ ସାରିଲା ବାଦ ଇତାକେ ଆମେ ଭଲସେ ଟିକେ ଭାଜି ଦେମା। ବେସାରକେ ବେଶୀ ଭାଜଲେ ପିତା ଲାଗ୍ସି, ତ 2ରୁ 3 ମିନିଟ୍ ଇଟା ଭାଜି ହେଲାନ, ତେଲ୍ ଟିକେ ଟିକେ ସାଇଡ଼ରୁ ଛାଡ଼ଲା ଲେଖେ ଲାଗଲେ, ଇଥିରେ ଦେଇଦେମା ଆମେ ହେଦେ ପାଣି। ଆଉ ପାଣି ଦେଇ ସାରିଲା ପରେ ଭଲସେ ଟିକେ ମିକ୍ସ କରିଦେମା। ଆଉ ଇତାକେ ହେଦେ ଫୁଟବାର୍ ଲାଗି ଛାଡ଼ିଦେମା ଟିକେ ବେଲ୍ ହାଇ ଫ୍ଲେମ୍ରେ। ଦେଖୁନ୍, ଇଟା ଖୋଲୋ ଖୋଲୋ ଫୁଟଲାନ। ଏନ୍ତା ଫୁଟଲା ଟାଇମ୍ରେ ଏକା ଇଟାକେ ଟିକେ ଖଟା ନାଇଁ ଲାଗଲେ ମଜା ନାଇଁ ଲାଗେ। ତ ଇଥିରେ ଦଉଛେଁ ମୁଇଁ ଚାମଚେ ଯାକର ଦହି। ମନେ ରଖିଥିବେ, ପୁରା ଖୋଲୋ ଖୋଲୋ ଫୁଟୁଥିବା, ତାପରେ ଏକା ଦହି ଦେବେ। ଟିକେ ବି ଯଦି ଥଣ୍ଡା ଥିବା ବେଲେ ଦହିଟା ଛିଡ଼ବା ଷ୍ଟାର୍ଟ ହେବା ଇତାର ସାଙ୍ଗେ। ତ ହେଥିର୍ ଲାଗି ଇ ଟାଇମ୍ରେ ଦେଇଦେଲି ମୁଇଁ ଦହି। ଆଉ ଇଟାକେ ଆଉ ମିନିଟେ ଲାଗି ଫୁଟବାର୍ ଲାଗି ଛାଡ଼ିଦେବେ ମିକ୍ସ କରିକିରି। ଇଟା ବଢ଼ିଆ ଆକାରେ ଫୁଟି ଗଲାନ, ତାର କଲର୍ ବି ଚେଞ୍ଜ କରି ସାରଲାନ। ଯେନ୍ ଭାଜିକିରି ରଖିଥିଲା ସାରୁର ପକେଟ ମାନଙ୍କୁ, ସେଟା ଇଥିରେ ମୁଇଁ ଦେଇ ଦଉଛେଁ। ଏବେ ଇତାକେ ଟିକେ ମିକ୍ସ କରିଦେବେ ଆଉ ଫୁଟବାର୍ ଲାଗି ଛାଡ଼ିଦେବେ, ଯେନ୍ତା ମସଲାଟା ଭିତରକେ ଭେଦି ଯିବା। ତ ରେଡ଼ି ହେଇଯିବା ଆମର୍ ଆଜିର୍ ରେସିପି। ଯଦି ଭଲ୍ ଲାଗଲା ଭିଡ଼ିଓଟା, ପ୍ଲିଜ୍ ଲାଇକ୍ କରିଦେବେ। ଯେନ୍ମାନେ ବି ନୂଆ ଆସିଛନ୍, ସବସ୍କ୍ରାଇବ୍ କରିଦେବେ। ଯେନ୍ମାନେ ମାଛ୍ ନାଇଁ ଖାନ୍, ସେମାନଙ୍କର୍ ଲାଗି ପୁରା ମାଛର ଫ୍ଲେଭର ଦେବା ଏଇଟା। ବହୁତ ହିଁ ଟେଷ୍ଟି ଲାଗୁଥିଲା। ସିଓର ଦିନେ ଟ୍ରାଏ କରବେ। ତ ଆଜି ରହେଲି ଇ ରେସିପି ସାଙ୍ଗେ, କାଲି ଫେର୍ ଭେଟ୍ ହେମା ଆର୍ ଗୁଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓରେ। ଜୁହାର।